ୱକ୍ତ ସଙ୍ଗର ୱେଟିଂର ୱକ୍ତଟା ଖତମ ହେଇଛେ, ଆସିଯାଇଛେ ୱକ୍ତ ଗୀତର ଟିଜର। ଆର୍ ଆସୁ ଆସୁ ଧମାକା ମଚଉଛେ। ନୀଲ ସାଗର ଭାଇର ସବୁ ଗୀତକେ ଅଡିଏନ୍ସ ମାନକର ଭରପୁର ଭଲ ପାଇବାର ମିଲିଛେ। କଲଙ୍କର ଅପୂର୍ବ ସଫଳତା ପରେ ଏବେ ଆସୁଛେ ୱକ୍ତ। ଆସୁନ୍ ଜାନମା ଇ ଗୀତ ବାବଦେ। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ଶ୍ରୀରାମ ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆସିଯାଇଛେ ୱକ୍ତ ଗୀତର ଟିଜର। ମୋନାଲି ବାଗିର ଦମଦାର ଲୋକେସନ୍, ସୁନ୍ଦର ଲୋକେସନ୍ ରେ ଗୁଟେ ସୁନ୍ଦର ଗୀତ ଆର୍ ଦମଦାର କୋରିଓଗ୍ରାଫି ସାଙ୍ଗେ ଆସୁଛେ ୱକ୍ତ। ଇ ଗୀତକେ ଗାଇଛନ୍ ଆମ ସମସ୍ତଙ୍କର ଫେଭରାଇଟ୍ ନୀଲ ସାଗର ଭାଇ, ସଙ୍ଗୀତରେ ସଜେଇଛନ୍ ରାଜା ବାଗ, ଲେଖିଛନ୍ ଉମେଶ ଭୋଇ। ଗୀତର ଷ୍ଟାର କାଷ୍ଟରେ ଅଛନ୍ ରାଜନନ୍ଦିନୀ ଆଉ ବିକି। ଇ ଗୀତଟା 24 ଅଗଷ୍ଟ ମଙ୍ଗଳବାର ଦିନ ରିଲିଜ୍ ହେବା। ଇ ଗୀତର ପ୍ରୋମୋର ଲିଙ୍କଟା ଆମର ଡେସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ। ଆଉ ଶ୍ରୀରାମ ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ କେବେ ଭେଟ୍ ହେମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।